ନାଁ ହଉଛେ ତ୍ରିନାଥ ବାଗ ବୋଲି, ଆମର୍ ଛିଲପା ଏ ପାଖର୍ ପାଖର୍ ଲୋକ୍ ଜାନିଛନ୍। ମୋର୍ ନାଁ, ମୋର୍ ଏଇଟା ହଉଛେ, ସବୁ କିଛି ଏଇଟା ରହୁଛେ ତ୍ରିଲୋଚନ ବୋଲିକରି। ନମସ୍କାର, ଜୟ ବିଶ୍ୱକର୍ମା ମହାପ୍ରଭୁ। ଜୟ। ଯେ ମୁଇଁ ଖୁବ୍ ଦିନୁ ଏଇଟା ଗୋଟେ ସଙ୍ଗ୍ କରବା କାଜେ ଖୁବ୍ ଚେଷ୍ଟା ଏଇଟା କରିଛେ, ହେଲେ ବି ସେଟା ନେଇ ହେଇପାରୁଛେ। ବୋଇଲେ ଫାର୍ଷ୍ଟ ତ ମୋର୍ କାର୍ଡ ଗୋଟେ କେନ୍ତା କରି କରବି, ସେଟା ଲାଗି ମୁଇଁ ଗୋଟେ ଏ ଲୋକକେ ଯେନ୍ ମାନେ କାର୍ଡ ବନେଇ ଆସୁଛେ, ସେଟା ମୋର୍ ଡକୁମେଣ୍ଟ ଦେଲି। ସେ ଯେନ୍ ଡକୁମେଣ୍ଟ ଦେଲି, ସେ ଭିତରେ ମିସ୍ତ୍ରୀ ହିସାବରେ ମୋର୍ ଜଣେ ଲୋକର ଦେଲି। ବାକି ଯେନ୍ ଆମର ଲେବର ଶ୍ରେଣୀର ଲୋକ୍, ସେମାନେ ସମସ୍ତେ ଦେଲେ ଯେ ସମସ୍ତଙ୍କର କାର୍ଡ ଆସଲା। ମୋରଟା ଗୋଟେକେ ସେଟା 2015 କି 14 ଭିତରେ ମୁଇଁ ଗୋଟେ, ସେଟା ଗୋଟେ ଆମର ସରପଞ୍ଚ ଥିଲେ ଯେ ସେ ଗୋଟେ କାଗଜ ପତ୍ର ନେଇଥିଲେ, ସେ କାଁଟା ଦେଇଥିବେ କି କାଁଟା, ଯେ ସେ ମୋରଟାକେ ସେ ଯେନ୍ ଆଜ୍ଞା ନେଲେ ଯେ ତମରଟା ଅଲରେଡି ହେଇଯାଇଛେ ବୋଲିକରି ସେଟା। ଯେ ମୁଇଁ ସେଟା ଯଦି ହେଇଛେ ବେଲେ ବି ମୁଇଁ କାର୍ଡ ନେଇ ପାଇଲା ନା ଏବେ ପଛେ। ସେଟାକେ ଆର୍ ଥରେ ଆପଣ କରି କରି ଆନ ବୋଲିକରି ସେ ଲୋକ କହିଲେ ଯେ ସେଟା ନେଇ ହେଇପାରଲା। ପରେ ଏଟା ଆମର ସିନାପଡ଼ାରୁ ଆମର ଜୁଏଁ ଅଛନ୍ ଜଣେ, ଆମର ବହିନକେ ନେଇଛନ୍। ସେମାନେ ଆମର ଏରିଆକେ କାମ କରି ଆସନ୍। ଯେ ସେ ଆମର ଭାଇ ଗୋଟେ ସଙ୍ଗେ ସେମାନେ କାମ କରନ୍। ଯେ ମୁଇଁ ସେମନକେ ପଚରାଲି, ତମର ଏରିଆନେ ତ ଗୋଟେ ଏଇଟା ଗଢ଼ିଛୁଁ ବୋଲୁଛ, ଯେ କେନ୍ତା କରୁଛ? ଆମର ଗୋଟେ କାର୍ଡ ମିଲି ପାରବା କି? ମୁଇଁ ତ ଗୋଟେ ଏ ବାଟ କରି ଦେଖିଲି, ସେଟା ନେଇ ହେଇପାରୁଛେ। କାର୍ଡ ଗୋଟେ ହେଇପାରବା କି? ନାଇଁ, ତମେ ଆସବ ବେଲେ ହେଇପାରବା। ସେଟା ଆମେ ଚାର୍ ଜଣ ଗୋଟେ ଥର ଗଲୁ। ସେଟା ଛଞ୍ଚାବାଳିରେ ସେଟା ସେ ମିଟିଂ ରଖଲେ। ବେଲେ ସେ ଏରିଆର ଲୋକ୍ ତମେ ସବୁବେଲେ ପରଲା କି ସେ ମିଟିଂ ହଉଛେ। ବାକି ସେମାନେ ସେ ସାଇଡ୍ ଏରିଆର ଲୋକ୍ ବେଲେ ଯେ ଆମର ଏରିଆକେ ବି ସେ ମିଟିଂ ଗୋଟେ ଥର ଆସ ଆରେ କର। ଯେ ଆମେ ଯେନ୍ ମିଟିଂଟା କଲୁ ସେଟା ଏଇଟା ୟୁଟ୍ୟୁବରେ ଯିବା। କାର ଚ୍ୟାନେଲ୍? ମୋର୍ ଚ୍ୟାନେଲ୍। କେତେ ସବସ୍କ୍ରାଇବର ଅଛନ୍? ଏବେ ଷ୍ଟାର୍ଟିଂ ଚାଲିଛେ। ଆର୍ ଆମର ଭାଇ ଅଛନ୍। ନହେଲେ ଏସ୍ କେ ପତି ନେ ପଠେଇଦେବି। ଆର୍ ଯେତେ କିଛି ଏସ୍ କେ ପତି ୟୁଟ୍ୟୁବ୍ ଚ୍ୟାନେଲ୍। ତାର୍ ଲାଗରେ ବଲ, ତାର୍ ଗୋଡ଼େ ସେ ରେ ଭୁବନେଶ୍ୱରରେ ଅଛନ୍। ଯେ ଏଟା ଆମେ ସେ ମିଟିଂ କଲୁ। ପରେ ପରଲାରେ ଇ ଗଲା 1 ତାରିଖ ନେ ପରଲା ମିଟିଂ କଲୁ। ସେ ଭିତରେ ଆମର ଶିଳ୍ପାରୁ ତିନ୍ ଜଣ ଜିତିଲେ। ସେମାନକେ ମୋର ହେତ୍କି ପରିଚୟ ନେଇ। ବେଲେ ପରିଚୟ ବେଲେ ଆମେ ଯେତେବେଲେ ଶିଳ୍ପା ଯାଉଥିଲୁ, ସେ ବେଲେ ମିସ୍ତ୍ରୀ କି ଲେବର କାମ କରବାର୍ ଇ ଲୋକ୍ ବି ନେଇ ସେ। ସେମାନେ ଜିତିଥିଲେ। ଆମର ଭଗବାନକେ ଦେଖିଲେ ଯେତେବେଲେ ସେମାନେ ଶ୍ରଦ୍ଧା ହେଇଗଲେ। ବେଲେ ସେମନକେ, ସେମାନେ ଆଗେ ଯାଇଛ, ସେମନକେ କହୁଛ ଯେ ତମର ଶିଳ୍ପାରୁ ଯେନ୍ ମାନେ ଆଇଛ, ସେକ୍ରେଟାରୀ, ସଭାପତି ଗଢ଼। ଇମାନେ ତିନ୍ ଜଣ ଯାଇଛ, ତିନ୍ ଜଣ ଭିତରେ କେନ୍ତା କରି ସେକ୍ରେଟାରୀ, ସଭାପତି ଗଢ଼, ସେମନର ଗୋଟେ ଚିନ୍ତା ହେଇଯାଇଥିଲା। ମୋର ଏଇଟା ଅନୁଭବ କରବାତି ଯେ ପଛେ ଆମକୁ ଦେଖଲାକେ ସେମାନେ ଏଇଟା କହିଲେ ଯେ ତମେ ବି ତିନ୍ ଜଣ ଆଇଛ, ଆମେ ବି ତିନ୍ ଜଣ। ଦୁଇଟା ଲୋକ, ଦୁଇଟା ପଞ୍ଚାୟତ ମିଶି କରି ଗୋଟେ ସେକ୍ରେଟାରୀ, ସଭାପତି ଗଢ଼ମା, ସେମନକେ ଗୋଟେ ଏଇଟା ଦେଖ। ସେଟା ସେ ଖାତା ଗୋଟେ ଦେଲେ, ସେ ଖାତା ଯେ ଅଛେ, ସେ କେନ୍ତା ହିସାବରେ ସେଟା ଗଢ଼ିଛୁ, ସେଟା ଯେ ସେ ଦିନୁ ସେଟା ସେ ଭିତରେ ଆମର ପୂର୍ବେ ଆମର ଭଗବାନ ଆଜ୍ଞା କହିଦେଇଛନ୍ ଯେନ୍ କଥା, ସେ ଭିତରେ ଆମର ସେମାନେ ନଅଟା ଜିଲ୍ଲାକେ ନେଇକରି ସେଟା ପଞ୍ଚାୟତକେ ନେଇକରି ସେକ୍ରେଟାରୀ, ସଭାପତି ଗଢ଼ଲେ। ବୋଇଲେ ଯେ ଆମେ ବି ଏଇ, କନାଗୁରିଆ। ଏ କନାଗୁରିଆ। ଗ୍ରାମ କହିଲା ଯେ ଆମର ପୁଅ ସେ ମନକେ ଗୋଟେ ସେକ୍ରେଟାରୀ, ସମ୍ପାଦକ। ଡନ୍ ପାର୍ଟି। ଯେ ମୋର୍ କହେବାର୍ କଥା, ମୁଇଁ ଗୋଟେ କାର୍ଡ କରବାର୍ ଲାଗି, ଆର୍ ଇତାର୍ ଲାଗି ଗାଁ ନେ ବି କେତେ ଲୋକ୍ କହିଛେଁ ଯେ ତମେ ତ ବେଶୀ ମୁଡ୍ ଫିରଉଛ ଇତାର୍ ବାବଦେ, ଯେ ବାକି ମିସ୍ତ୍ରୀ ମାନେ ବି ଅଛନ୍। ହେଲେ ଆମର୍ ବୟସ ଏବେ ଚାଲି ଯାଉଛେ ନା। ସେଟା ସେ ଆଜ୍ଞା ଯେତେବେଲେ ସେ ମିଟିଂ ଯାଇଥିଲୁ, ଫାର୍ଷ୍ଟ ମିଟିଂ ଯେନ୍ କଲୁ, ଆମର ସଞ୍ଚାଣ ବାହାରୁ, ସେ ବେଲେ ଆମେ ସେ ଆଜ୍ଞା ପାଖରେ ଶୁଣୁ ଯେ 60 ବର୍ଷ ଭିତରେ ଆମେ ମିସ୍ତ୍ରୀ କାମ କରବା। ଆଗକେ ଗଲେ ସେଟା ସରକାର ଟାଇମ୍ ପଡ଼ଲେ ଯେନ୍ଟା କରମୁ, ସେଟା ସରକାର ନାଇଁ ଜାନେ ଯେ କରୁଛେ କି ନାଇଁ ତାର୍ ସିଷ୍ଟମ୍। ସେଟା ଇ ହିସାବରେ ଆମର ବୟସ ଏବେ ଆର୍ 1-2 ବରଷ ଗଲେ ବି ଏଇଟା ହେଇଯିବା। ଆମର SAV ଶ୍ରେଣୀର ଭିତରେ ଆମର ଗାଁନେ ଚାର୍ ପାଞ୍ଚ ଏନ୍ତା ବାକି ଅଛେ। ଯେ ଆମର ଥିବା ଭିତରେ କିଛି ଗୋଟେ ହେଇଯିବ, ସେଟା ବି ମୋର ଏଇଟା। ଆରୁ ଏବେ ଆମର ଦାସ ମାମା, ପବିତ୍ର ଦାସ ବୋଲିକରି ଯେନ୍ ଅଛନ୍, ସେମାନେ କାଏଲ୍ ପରଦିନେ ଯାଇଥିଲେ ଭବାନୀପଟଣା ଯେ ମୋର୍ ଡକୁମେଣ୍ଟ ନେଇକି ସେ ବାଟକେ ମିଟିଂ ବି ଯାଇଛୁଁ, ଆରୁ ଇ ବାଟକେ ଯାଏସି, ମୋର୍ କାର୍ଡକେ ବନେଇ ପକାଇବି ବୋଲିକରି ସେ ଭବାନୀପଟଣା ଯାଇଥିଲେ। ସେ ଭବାନୀପଟଣା ଗଲେ ଯେ ସେମାନେ ସେ ଅଫିସର ମାନେ ବେଲେ, ତମେ ଏମିତି ସାଧା ହିସାବରେ କାର୍ଡ କରି ମଗାଲେ କାମ ନାଇଁ ଦିଏ। ତମର ଗୋଟେ ୟୁନିଟ୍ କରବାର୍ ପଡ଼ବା। ୟୁନିଟ୍ ହେଲେ ସେଟା ତମର କାର୍ଡ ଏଇଟା ହେବା। ଆରୁ ତମେ 100 ଦିନର ଜବ୍ କାର୍ଡରେ ତମର ହାଜରି ପଡ଼ଲା ଖାତା ଆନବ ବୋଲେ କହିଦମୁ ବେଲେ। ଆର୍ ସେମାନେ କେ କହିଲେ, ସେ ଦାସ କେ କହିଲେ ଯେ ତମେ ଠିକ୍ ଅଛି, ନେକ୍ସଟ। ଯଦି ଚାହେଁବ ବୋଇଲେ ଗୋଟେ ଏଇ ଆମର ପାଖର ଗୋଟେ ୟୁନିଟ୍ ନେ ତମକେ ମିଶେଇ କରି ତମକେ ସେ କାର୍ଡ କରି କରି ତମକେ ସେ ସଙ୍ଗେ ମିଶେଇ ଦିଆହେବା, କାର୍ଡ କରି। ଦାସ ବେଲେ ଯେ ଆମର ତ କେତେ ଏଇଟା କରିଛୁଁ ଆରୁ ଏଇଟା କରିଛୁଁ, ମୁଁ ଗୋଟେ ଲୋକର ଲାଗି ନାଇଁ, ମୋର ଆର୍ ମିସ୍ତ୍ରୀ ମାନେ ଭାଇ ମାନେ ଅଛନ୍, ସେମାନେ ନେଇକରି କରମୁ। ଯେ ଆମେ ସେଟାକେ ଯେନ୍ଟା ହଉଛେ, ଏମିତି ତ ସବୁ କିଛି କାମ ମଝି ମଝି କରି କରି ବି ବିଫଲ ହେବାକେ ପଡୁଛେ। ମାତ୍ର ଥରେ, ଦୁଇ ଥର, ତିନି ଥର, ଚାରି ଥର ବି ଏନ୍ତା କରବାର୍ ପଡ଼ବା। ତେବେ ଯାଇକରି ଆମେ ସେ ଲାଷ୍ଟ ପତେ ପହଞ୍ଚିମୁ। ହଁ? ଯେ ଆମେ ଏଟାକେ କେନ୍ତା କଲେ ଉପରକେ ବଢ଼େଇ ପାରମୁ, ସେ ହିସାବରେ ଏଟା ଆପଣ ମାନକେ ସେ ହ୍ୱାଟ୍ସଆପ୍ ମାଧ୍ୟମରେ କି ଭେଟି କରି କହି କରି ବି କେତେ ଲୋକେ ଏଇଟା କରିଛନ୍, ସେଟାକେ ଏବେ ବିଚାର କରମୁ। ଏତ୍କି କହି ମୋର ବକ୍ତବ୍ୟ। ଯାଉ, ବହୁତ ବହୁତ ଧନ୍ୟବାଦ ଆମର ଭାଇ ଆଜ୍ଞାକେ। ଆର୍ ସେ ଆଜି କିଛି ନେଇ କହି କରି ବି, କିଛି ନେଇ ଜାଣି କରି ବି ଏତ୍କି କହିଛନ୍, ଏଇଟା ବହୁତ ବଡ଼ କଥା। କାଁ କାଜେ ସମସ୍ତେ ତାମାନେ ସମସ୍ତଙ୍କର ୟୁନିଟ୍ ରଖିପାରିଲେ, କିନ୍ତୁ ଆମେ ଏତେ ପରିଶ୍ରମ କରି କରି, ଏତେ ଖଟି କରି, ହୁଏତ କାର୍ ପାଖେ କାମ କରି କରି ଛାଡ଼ି ଦଉଛୁଁ, କିଏ ପଇସା ନେଇ ଦେବାର୍, କିନ୍ତୁ ଆମର ୟୁନିଟ୍ କାଁ ଯେ ନେଇ ମିଲବା? ନାଇଁ କାଁ? ଇ ଚିନ୍ତାଧାରା ଆପଣଙ୍କର ସମସ୍ତଙ୍କର। ଆର୍ ଇ ଭାଇମାନେ ଯେନ୍ ଆସିକରି ଆମର ୟୁନିଟ୍ ରଖବାର୍ ଲାଗି ଏତେ କଥା କହିଛନ୍, ଆର୍ ଇ ଯେନ୍ ପ୍ରୟାସଟା କରିଛନ୍, ଇ ପ୍ରୟାସ ନିହାତି ସଫଳ ହେବା କଥା। ଆର୍ ସମସ୍ତେ ଏକଜୁଟ ହେଇକରି ସମସ୍ତେ କିଛି ଗୁଟେ ଆମର ୟୁନିଟ୍ ରଖୁନ୍ ବୋଲେ ସମସ୍ତଙ୍କର ଏକମତ ନିହାତି ଦରକାର। ହୁଏତ ମୁଁ କିଛି ନେଇ ଜାନଲା, ମୁଁ ଟିପିଗୁଡ଼ା GPର ସାଗର ଭାଡ଼ି ଗାଁରୁ ଆସୁଛି, ମୋ ନାଁ ତୁଳସୀରାମ ନାୟକ। ଆର୍ ସମସ୍ତଙ୍କର ଏମିତି ୟୁନିଟ୍ ରହୁ, ସମସ୍ତଙ୍କର କିଛି ଗୋଟେ ସିଓର ସକ୍ସେସ୍ ହେବା, ସଫଳ ମିଲବା। ଗୋଟେ କାର୍ଡ ବନାବା ଲାଗି ଗଲେ ସେ ଭାଇ ଭାନପାଟନା, ସେ ତାଙ୍କର କେତେ ଦୂର ଗଲା ସେ କାର୍ଡ ବନାବା ଲାଗି। ଆମର ଯଦି ଠିକ୍ ଏମିତି ୟୁନିଟ୍ ଥିବା, ସବୁ ଜାଗାରେ ଆମକେ ସଫଳ ହେବା, ସିଓର ହେବା। ଗ୍ୟାରେଣ୍ଟି ହେବା। ଠିକ୍ ଅଛେ, ବର୍ତ୍ତମାନ ଆମେ ଆମର୍ ଇ ଅଞ୍ଚଳର ବଡ଼ ପହିଲପାରର ପ୍ରତି ପଞ୍ଚାୟତର ଲୋକ୍ ଆସିଛୁଁ, କିନ୍ତୁ ଆମେ ଗୋଟେ GP ଲୋକ୍, ଆମେ ସଭାପତି ସେକ୍ରେଟାରୀ ହେଇଛୁ, କିନ୍ତୁ ଆମକେ ଆଉ ସଭାପତି ସେକ୍ରେଟାରୀ ଦରକାର ଅଛି। ଆର୍ ବି ଦରକାର ଅଛି। ହଁ। ଆର୍ ସଂଖ୍ୟା ହେବାର ଅଛି। ହଁ, ସଂଖ୍ୟା ଅଛି। ଆର୍ ସଂଖ୍ୟା ହେବାର ଅଛି। ସେଦିନ ଆମେ ନାଇକେ 15 ଜଣ ମିଟିଂ କରୁ, 30 ଜଣ ହେଲୁ, 60 ଜଣ ଅଛୁ। କାଲକେ ନାଇକେ 600 ବି ହେଇଯିବ। ତ ସେଥିପାଇଁ ଆଉ ଆମକେ ସଭାପତି ଦରକାର ଅଛେ, ସମ୍ପାଦକ ଦରକାର ଅଛେ, ଦୁଇ ଜଣ ଦରକାର ଅଛେ। ଏକଜୁଟ ବି ହେବାର ଅଛି, ସଂଘ ବି ଗଠବାର ଅଛି। ତ ଆମେ ଜଣେ ଲୋକ କାମ ନାଇଁ ହେ ଭାଇ। ଆଜ୍ଞା। ତ ଆମର ସମୟ ଚାଲି ଯାଉଛେ, 58 ପୁରଲା ନା, ଖାତା ଦେଖୁ 162 ହେଲା, ମାତ୍ର ଏବେ ଆମେ ଜାଣିନି, ତମେ କହିଲ। ଏବେ ମୁଇଁ କାଲକେ କହିବାର ଗୋଟେ। ଆମର ଲାଗି ଯେତେ ଲୋକ ଲାଷ୍ଟ ଟାଇମ୍ ଆସଲା ନା, ସେ ଭାଇ ଆଗେଇ ଯାଉଛନ୍। କିନ୍ତୁ ଆମର ଯେନ୍ ମାନେ କି ଏବେ ଷ୍ଟାର୍ଟ ହେଇଛେ। ଲାଇଫ ବନାବାର ଅଛି। ବନାବାର ଅଛି। ସେମାନେ ସବୁ ଯଦି ଧିମେଇ ଯିମୁ ବୋଇଲେ ଆର୍ ବେଶୀ ପଛେ ପଡ଼ିଯିବ। ସମସ୍ତେ ନିହାତି ଏକଜୁଟ ଦରକାର। ଏବେ ଆମକେ ଆସବା ଲାଗି ବି ଇଚ୍ଛା ନାଇଁ ଲାଗବାର। ଇଚ୍ଛା ନାଇଁ ଲାଗବାର, ହଁ। ଏବେ କିଛି ଜିନିଷ ନାଇଁ ହେଇପାରଲା। ଯେତ୍କି ବେଲକେ ହେଇଯିବା ସବୁ ଜିନିଷ। 500 ଟଙ୍କା ଅଧିକା ହେଇଯିବା। ଆମର ପିଲା ଟୁକେଲ୍ ବି।